ଖାନା ବହୁତ ବଢ଼ିଆ ଲାଗୁଛେ ଆପଣଙ୍କର। ତିନିଟା ସବଜି ଦଉଛନ୍, ତରକାରୀ, ଡାଏଲ୍, ଖଟା ଦଉଛନ୍, ପାପଡ଼ ଦଉଛନ୍, ବହୁତ ବଢ଼ିଆ ଲାଗୁଛେ। ଆମେ ଯଦି ପବ୍ଲିକ୍ ହୋଟେଲରେ କେନେ ବାହାରେ ହୋଟେଲରେ ଖାଇନୁ, 100 ଟଙ୍କା କମ୍ ସେ କମ୍ ନେବା। ଏତେ ଟେଷ୍ଟି ଲାଗୁଛେ ଯେ ଏତ୍କି ଟେଷ୍ଟ ହୋଟେଲରଟା ନି ଲାଗେ। ବହୁତ ବଢ଼ିଆ ଲାଗୁଛେ, ଆମକୁ ବହୁତ ଖୁସି ଲାଗୁଛେ। ମୁଁ ଗୋଟେ ହେଡ଼ମାଷ୍ଟର, ପିପି ଏକାଡେମୀର ପ୍ରଧାନ ଶିକ୍ଷକ। ମୁଁ ଆର୍ଥିକ ଏବଂ ଶାରୀରିକ ଉଭୟ ସାହାଯ୍ୟ କରେ। ପ୍ରତି ରବିବାର ଦିନ ମୁଁ ଆସି ଏମାନଙ୍କୁ ବାଣ୍ଟି କରେ। ଏମାନଙ୍କୁ ଯେତେ ତାରିଫ କଲେ ବି କମ୍। ଆପଣ ତ ଏବେ ଆଜ୍ଞା ଯେନ୍ ସେବାଟା ପାଇଲେ, ମୁଇଁ ଆପଣଙ୍କୁ ଗୁଟେ କ୍ୱେଶ୍ଚିନ୍ଟେ କରୁଛେଁ କି ଆପଣକେ ଯଦି କିଛି ମୌକା ମିଲବା, ଏନ୍ତା ଗୁଟେ ଆସିକରି ଆପଣ ସେବାରେ ଯୋଗଦାନ ଦେବେ କି ନାଇଁ ଆଗକେ? ନିଶ୍ଚିତ ଭାବେ ମୁଇଁ ଆସିକରି ସେବାରେ ଯୋଗଦାନ ଦେମି। ଜୁହାର, ମୁଇଁ ନିବେଶ ପାଣିଗ୍ରାହୀ ଆପଣଙ୍କୁ ସ୍ୱାଗତ କରୁଛେଁ ମୋର୍ ସମିଆକେ। ଆଜି ହଉଛେ ରବିବାର, ଆଉ ଆପଣମାନେ ଦେଖିଥିଲେ କି ପ୍ରିଭିୟସ୍ ସଣ୍ଡେରେ ଆମେ ଦେଖିଥିଲୁ କି ମିତ୍ର ରୋଟି ବ୍ୟାଙ୍କ ତରଫରୁ ଯେନ୍ ଆମର୍ ମାଗଣାରେ ଖାଦ୍ୟ ବଣ୍ଟନ ହଉଥିଲା। ପ୍ରତ୍ୟେକ ରବିବାରରେ ଇନ ଆପଣ ଦେଖବାର୍ ଲାଗି ପାଇବେ କି ଆମର୍ ଯେନ୍ ଗଭର୍ନମେଣ୍ଟ ମେଡିକାଲ ଯେନ୍ ସ୍ତ୍ରୀ ପ୍ରସୂତି ଏବଂ ଶିଶୁ ବିଭାଗର ତାର୍ କ୍ୟାମ୍ପସ୍ ରହିଛେ, ଇନ ପ୍ରତ୍ୟେକ ରବିବାରରେ ମାଗଣାରେ ସେଟା ଆମର ଲୋକମାନକେ ଖାଇବାର୍ ଲାଗି ଦିଆଯାଏସି। ଇଟା ଏଥିର୍ ଲାଗି ଦିଆଯାଏସି, କାଏଁ ଯେ କି ବହୁତ ଲୋକ୍ ବହୁତ ଏରିଆରୁ ଆସୁଛନ୍, ଯେନ୍ତା କି ଆପଣମାନେ ଆଗରୁ ବି ଜାଣିଛନ୍ କି ବହୁତ ଲୋକ୍ ବହୁତ ଏରିଆରୁ ଆସୁଛନ୍, ଆଉ ସେଇମାନେ ଇଆଡ଼େ ସିଆଡ଼େ କେନ୍ତା କରି ହଇରାଣ ନି ହେବେ ବୋଲିକି ସେମାନଙ୍କର ଲାଗି ଗୁଟେ କିଛି ବ୍ୟବସ୍ଥା କରିଥିସି ମିତ୍ର ରୋଟି ବ୍ୟାଙ୍କ। ତ ଇ ଜାଗାରେ ଆଜି ଅଛନ୍ ଆମର୍ ସାଙ୍ଗେ କି ଆମର୍ ପିପି ଏକାଡେମୀର ଯେ ହେଡ଼ମାଷ୍ଟର ଆଜ୍ଞା ଅଛନ୍, ସେ ବି ଆଜି ଅତିଥି ହିସାବରେ ଆସିଛନ୍, ସେ ନିଜେ ବି ସେ ସେବା ଦଉଛନ୍। ତ ତାଙ୍କରନୁ ଟିକେ ଆମେ ଦେଖମା କି ସେ ସେବାରେ କେନ୍ତା କାଣା କହୁଛନ୍। ସାର୍, ମୋର୍ ସମିଆକେ ଆପଣଙ୍କୁ ସ୍ୱାଗତ କରୁଛେଁ ପହଲା। ଆଉ ଇ ଯେନ୍ ସେବା କରୁଛନ୍ ସାର୍, ଇତାର ବିଷୟରେ ଟିକେ କହୁନ୍, ଆଉ ଲୋକଙ୍କୁ ଯେନ୍ ମାନେ ନି ଜାନବାର୍, ସେମାନଙ୍କର ବିଷୟରେ କାଣା, ସେମାନକେ କାଁ ବାର୍ତ୍ତା ଦେବେ? ଦେଖୁନ୍, ମିତ୍ର ରୋଟି ବ୍ୟାଙ୍କ, ମୁଁ ଜାଣିଲା ଭିତରେ 2-3 ବର୍ଷ ହେଲା ଏ ସେବା କରୁଛନ୍। ଯେଉଁ ରୋଗୀମାନଙ୍କର ଆଟେଣ୍ଡାଣ୍ଟ ମାନେ ରବିବାର ଦିନ ଖାଇବାରେ ଅସୁବିଧା ହୁଅନ୍ତି, ସେମାନଙ୍କୁ ମାନେ ଫ୍ରିରେ, ମାଗଣାରେ ଏକଦମ କ୍ୱାଲିଟି ଖାଦ୍ୟ ଦିଆଯାଏ। ମୁଁ ଗୋଟେ ହେଡ଼ମାଷ୍ଟର, ପିପି ଏକାଡେମୀର ପ୍ରଧାନ ଶିକ୍ଷକ। ମୁଁ ଆର୍ଥିକ ଏବଂ ଶାରୀରିକ ଉଭୟ ସାହାଯ୍ୟ କରେ। ପ୍ରତି ରବିବାର ଦିନ ମୁଁ ଆସି ଏମାନଙ୍କୁ ବାଣ୍ଟି କରେ। ଏମାନଙ୍କୁ ଯେତେ ତାରିଫ କଲେ ବି କମ୍, ଯେହେତୁ ସେମାନେ ନିସ୍ୱାର୍ଥପର ଭାବରେ ପ୍ରତି ଗରିବମାନଙ୍କୁ ଖାଇବାର, ଯେଉଁଟାକି ମାନବ ସେବା ହିଁ ମାଧବ ସେବା, ଏହି କାର୍ଯ୍ୟ କରୁଛନ୍ତି। ତେଣୁ ଆପଣମାନଙ୍କୁ ବି ଅନୁରୋଧ, ଆର୍ଥିକ ଏବଂ ଶାରୀରିକ ସାହାଯ୍ୟ କଲେ ବିଭିନ୍ନ ଲୋକ ଉପକାର ହେଇପାରିବେ, ଗରିବ ଲୋକମାନେ ଉପକାର ହେଇପାରିବେ। ସାଧାରଣ ଲୋକମାନକେ କାଣା କହେବେ? ଇ ହସ୍ପିଟାଲରେ ଆସୁଛନ୍ କି ବହୁତ ସାରା ଭିନ୍ନ ଭିନ୍ନ ଜାଗାନୁ ମାନକେ ଆସୁଛନ୍, ସେମାନକେ କାଣା କହେବେ? ଏମାନେ ରୋଗୀମାନଙ୍କର ଆଟେଣ୍ଡାଣ୍ଟ ବିଭିନ୍ନ ବ୍ଲକରୁ ଆସୁଛନ୍, ଗାଁ ମାନଙ୍କରୁ ଆସୁଛନ୍, ଖାଇବା ପିଇବା ତାଙ୍କର ଅସୁବିଧା ଅଛି, ଯେହେତୁ ଆହାର କେନ୍ଦ୍ର ରବିବାର ଦିନ ନାହିଁ। ତେଣୁ ଏମାନେ ମିତ୍ର ବ୍ୟାଙ୍କ ଏମାନଙ୍କୁ ମାଗଣାରେ ଉତ୍ତମ ଖାଦ୍ୟ, କ୍ୱାଲିଟିର ଖାଦ୍ୟ ଯୋଗାଉଛି। ତେଣୁ ସମସ୍ତଙ୍କୁ ଅନୁରୋଧ, ବଲାଙ୍ଗୀରବାସୀମାନେ ଯେଉଁମାନେ ଆର୍ଥିକ ବା ଶାରୀରିକ ସାହାଯ୍ୟ କରିବେ, ସେମାନଙ୍କ ଭଗବାନ ତାଙ୍କର ପ୍ରତି ଆଶୀର୍ବାଦ ଦେବେ। ଦେଖିପାରୁଥିବେ ଯେ କି ପିପି ଏକାଡେମୀର ଯେ ହେଡ଼ମାଷ୍ଟର ଅଛନ୍, ସେ ବି ଆସିକରି ଦଉଛନ୍। ଆଉ ବାକି ସାରା ବି ଆମର ସହଯୋଗୀ ମାନେ ଅଛନ୍, ଦେଖିପାରୁଥିବେ କି ସ୍ୱେଚ୍ଛାସେବୀ ଯାହାକୁ କହୁଛନ୍ତି, ସେମାନେ ବି ଅଛନ୍ତି, ଭିନ୍ନ ଭିନ୍ନ ଜାଗାରୁ ଆସିକରି ନିଜେ ସେମାନେ, ତାଙ୍କନୁ ଆପଣ ଯଦି ଆମେ କଥା ହେମା କି ଦେଖମା, ପଚରେ ଦେଖମା। ସାର୍, ଆପଣ ଏଇ ମିତ୍ର ରୋଟି ବ୍ୟାଙ୍କରେ ଆପଣ କାର୍ଯ୍ୟକର୍ତ୍ତା ହିସାବରେ କାମ କରସନ୍ କେଁ? ନାଇଁ ସାର୍, ମୁଇଁ ଫାଷ୍ଟ ଆସିଛେ ଆଜି, ମତେ ବହୁତ ବଢ଼ିଆ ଖୁସି ଲାଗୁଛେ ସେବା କରବାର୍ ଲାଗି। ଆଉ ମୁଇଁ ଆଶା କରୁଛେଁ ବାକି ମାନେ ବି ସଭେ ସହଯୋଗ ଏନ୍ତା ପତର ଆସିକିରି କରୁନ୍। ବେଶ, ଆପଣ ଦେଖିଥିବେ କି ଇମାନେ ମାନେ କି ମିତ୍ର ରୋଟି ବ୍ୟାଙ୍କର କି କାର୍ଯ୍ୟକର୍ତ୍ତା ନିସେ, ଇମାନେ ଆସିକରି ନିଜର ହିସାବରେ ସ୍ୱଇଚ୍ଛାରେ ସେବା ଦଉଛନ୍। ଆଉ ରହେଲା କଥା ଆମର ଯେନ୍ ଆମର ସଣ୍ଡେକେ ସଣ୍ଡେ ଯେନ୍ ଖାଇବାରଟା ଦିଆ ହଉଛେ, ସେଟା କେନ୍ସି ସରକାରୀ ହିସାବରେ ନି ଦେବାର୍, ଯେନ୍ତା କି ପବ୍ଲିକ ତାହାକେ ସହଯୋଗ କରୁଛନ୍। ଆପଣ ଦେଖିପାରୁଥିବେ, ଇନ ଯେନ୍ ସେବା ବି ଦଉଛନ୍, ସେମାନେ ବି ନିଜେ ପବ୍ଲିକ ରହୁଛନ୍। ତ ଇଟା ତ ରହେଲା ସେ ଆମର ମିତ୍ର ରୋଟି ବ୍ୟାଙ୍କର ତାର କେନ୍ତା ହିସାବରେ ଦଉଛନ୍, ସେମାନେ ସବୁ ପବ୍ଲିକ ସାହାଯ୍ୟ କରୁଛନ୍। ଆଉ ରହେଲା କଥା, ଆପଣମାନେ ଯଦି ଖାଇବାରଟା ଦେଖିବେ, ଇନ ବହୁତ ସାରା ଆଜ୍ଞା ମାନେ ଖାଉଛନ୍। କାଣା କହେବେ ଆଜ୍ଞା? ଆମେ ଗରିବ ଲୋକର୍ ଲାଗି ଏକ ନମ୍ବର ଖାନା ବାଣ୍ଟୁଛନ୍। ଖାନା କେନ୍ତା ଲାଗୁଛେ? ଏକ ନମ୍ବର ଲାଗୁଛେ। ଏକ ନମ୍ବର ଲାଗୁଛେ? ହଁ। ଠିକ୍ ଅଛେ ଆଜ୍ଞା। ଇଆଡ଼େ ବି ଆଜ୍ଞା ଜଣେ ଖାଉଛନ୍। ଆଜ୍ଞା, କେନୁ ଆଇଛନ୍? କୁରୁଲନୁ ଆସିଛେଁ, ପୁଇନ୍ତଲା ବ୍ଲକ। ଖାନା ବହୁତ ବଢ଼ିଆ ଲାଗୁଛେ ଆପଣଙ୍କର। ତିନିଟା ସବଜି ଦଉଛନ୍, ତରକାରୀ, ଡାଏଲ, ଖଟା ଦଉଛନ୍, ପାପଡ଼ ଦଉଛନ୍, ବହୁତ ବଢ଼ିଆ ଲାଗୁଛେ। ଆମେ ଯଦି ପବ୍ଲିକ୍ ହୋଟେଲରେ କେନେ ବାହାରେ ହୋଟେଲରେ ଖାଇନୁ, 100 ଟଙ୍କା କମ୍ ସେ କମ୍ ନେବା। ଏତେ ଟେଷ୍ଟି ଲାଗୁଛେ ଯେ ଏତ୍କି ଟେଷ୍ଟ ହୋଟେଲରଟା ନି ଲାଗେ। ବହୁତ ବଢ଼ିଆ ଲାଗୁଛେ, ଆମକୁ ବହୁତ ଖୁସି ଲାଗୁଛେ। ତ ବାକି ଲୋକକେ କାଣା କହେବେ, ଯେନ୍ ମାନେ କି ଅସୁବିଧା ହଉଛନ୍, କେନ୍ତା? ଆସୁନ୍, ଆସୁନ୍, ଆସିକିରି ଆମର ତ ମାଗଣା ଖାନା ଦଉଛନ୍, ଆପଣ ହସ୍ପିଟାଲ ପାଖେ, ଅସ୍ଥି ଶଲ୍ୟ ବିଭାଗ ପାଖେ ଆସୁନ୍, ଆରାମସେ ଆସିକିରି ଖାଇକିରି, ମାଗଣା ଖାନା ଦଉଛନ୍, ଆଜ୍ଞା ମାନେ ସାହାଯ୍ୟ କରୁଛନ୍, ଆରାମସେ ଆସିକିରି ଖାଇ ପିଇକିରି ଖୁସିରେ ଯାଉନ୍। ତ ଆପଣ ତ ଏବେ ଆଜ୍ଞା ଯେନ୍ ସେବାଟା ପାଇଲେ, ମୁଇଁ ଆପଣଙ୍କୁ ଗୁଟେ କ୍ୱେଶ୍ଚିନ୍ଟେ କରୁଛେଁ କି ଆପଣକେ ଯଦି କିଛି ମୌକା ମିଲବା, ଏନ୍ତା ଗୁଟେ ଆସିକରି ଆପଣ ସେବାରେ ଯୋଗଦାନ ଦେବେ କି ନି ଆଗକେ? ନିଶ୍ଚିତ ଭାବେ ମୁଇଁ ଆସିକରି ସେବାରେ ଯୋଗଦାନ ଦେମି, ଆଉ ଏନ୍ତା ମୌକା ମିଲଲେ ନିଶ୍ଚିତ ଭାବେ ଆସିକରି ଆପଣଙ୍କୁ ସେବାରେ ଯୋଗଦାନ ଦେମି। ଆଜ୍ଞା, ଖାନା କେନ୍ତା ଲାଗୁଛେ? ବହୁତ ବଢ଼ିଆ ଲାଗୁଛେ। କେନୁ ଆସିଛନ୍? ସୋନପୁରରୁ। ସୋନପୁରରୁ। ହଁ। ଆପଣ ଦେଖିପାରୁଥିବେ କି ଭିନ୍ ଭିନ୍ ଏରିଆରୁ, ଜୟପାଟଣା, ସୋନପୁର, କଣ୍ଟାମାଲ, ଇଆଡ଼ୁ ସିଆଡ଼ୁ ତୁରେକେଲା ବହୁତ ଜାଗାରୁ ଆସିଛନ୍। ଆଜ୍ଞା, କେନୁ ଆସିଛନ୍? ବେଲପଡ଼ା ପାଖୁ ଆଜ୍ଞା। ବେଲପଡ଼ା ପାଖୁ। କାଣା କହେବେ, ଏଇ ଖାନା ଯେନ୍ ଠିକ୍ ଅଛି, ଠିକ୍ ଅଛି। ଟେଷ୍ଟ କେନ୍ତା ଲାଗୁଛେ? ହଁ, ଭଲ୍ ଲାଗୁଛେ ଆଜ୍ଞା। ଭଲ୍ ଲାଗୁଛେ? ଦେଖିପାରୁଥିବେ କି ଭିନ୍ ଭିନ୍ ଜାଗାରୁ ଆସିଛନ୍, ଆଉ ଇଆଡ଼େ ବି ଦେଖୁଥିବେ କି ଆମର ମାଉସୀ ମାନେ କେତେଟା ଖାଉଛନ୍, ଦେଖୁଥିବେ, ତାଙ୍କର୍ ବି ବୁଝମା କି ଖାନା ଟେଷ୍ଟ କେନ୍ତା ଲାଗୁଛେ, ଆଉ ଏଇ ଉପରେ କାଣା କହେବେ। ମାଉସୀ, କେନୁ ଆସିଛ ଗୋ? ଆମେ ବରଗାଁ। ବରଗାଁରୁ ଆସିଛ? ଖାନା କେନ୍ତା ଲାଗୁଛେ? ଭଲ୍ ଲାଗୁଛେ। କାଣା କହବ? କାଣା କହବ? କାଣା କହବ? ଭଲ୍ ଲାଗୁଛେ ବୋଲମୁ। ଭଲ୍ ଲାଗୁଛେ ଖାନା? ହଁ, ହଁ। ଟେଷ୍ଟ କେନ୍ତା ଲାଗୁଛେ? ଟେଷ୍ଟ ବି ଭଲ୍ ଅଛେ। ଟେଷ୍ଟ ବି ଭଲ୍ ଲାଗୁଛେ। ତ ଇଆଡ଼େ ବି ଦେଖୁଥିବେ, ମାଉସୀ ମାନେ ଖାଉଛନ୍ କି ଖାନା କେନ୍ତା ଲାଗୁଛେ ମାଉସୀ? ଠିକ୍ ଅଛେ। ଠିକ୍ ଅଛେ। କାଣା କହବେ, କିଛି ଉଣା ହେଲା ବୋଲି ଆପଣଙ୍କର ଲାଗୁଛେ? ନାଇଁ, ନାଇଁ। ହେଁ? ଠିକ୍ ଅଛେ। ଠିକ୍ ଅଛେ। କିଛି ଗୁଟେ କମି ରହେଲା ବୋଲି ଆପଣଙ୍କର ମନଟା ଲାଗୁଛେ? ନାଇଁ, ନାଇଁ, ନାଇଁ। କାଣା କମି ରହେଲା? ଆଚ୍ଛା, ସେ ତ କିଛି ନାଇଁ କି ଏନ ବି ମାଉସୀ ଗୁଟେ ଅଛନ୍ କି ଖାନା କେନ୍ତା ଲାଗୁଛେ ମାଉସୀ? ଭଲ୍ ଲାଗୁଛେ। ଏଇ ଯେନ୍ ସେବାଟା ଦିଆ ହଉଛେ, ଆପଣ କାଣା କହବାର୍ ଲାଗି ଚାହେଁବେ? କାଣା କହେବା, ଭଲ୍ ଚାହେବାର୍ ଲାଗି ଚାହେବେ। ଆଚ୍ଛା, ଇଆଡ଼େ ବି ଗୁଟେ ଆମର ହସ୍ପିଟାଲର କର୍ମଚାରୀ ମ୍ୟାଡ଼ାମଟେ ଅଛନ୍, ସେ ଗୁଟେ କିଛି କହବାର୍ ଲାଗି ଚାହୁଁଥିଲେ, ତ କାଣା କହେବେ? ଆଜ୍ଞା, ମୋର୍ ନାଁ ଦୁଲାରୀ ଛତ୍ରିଆ। ହଁ। ମୁଇଁ ଭୀମ ଭୋଇ ମେଡିକାଲ ଷ୍ଟୋର୍ ନେ ଇଟା ସୁଇପର, ହଁ, ସୁଇପର ଷ୍ଟାଫ୍ ହିସାବେ ଅଛେଁ। ହଁ। ଯେନ୍ତା ସୁବିଧା ଏଛେନ୍ ଆଜ୍ଞା ମାନେ ଦେଉଛନ୍, ଖାନା ପିନା, ବାହାରର୍ ଲୋକ ଯେନ୍ ଆଉଛନ୍, ସୁନ୍ଦର କରି ଖାଇ କରି, ଭଲ୍ କରି ତାର୍ ଉପଭୋଗଟା କରି ପାରୁଛନ୍, ଭଲ୍ ଲାଗୁଛେ ଆଜ୍ଞା। ଆପଣ ତ କର୍ମଚାରୀ ଅଛନ୍, ଇ ଯେନ୍ ରୋଟି ବ୍ୟାଙ୍କର ଯେନ୍ ଆମର ଦିଆ ହଉଛେ, ଏଇଟା କେବେରୁ ଆପଣ ଦେଖୁଛନ୍? ଇଟା ବହୁତ ଦିନ ତ ହେଲାନ, ରବିବାର ଦିନେ ଦିଆ ହଉଛେ, ଡେଟ୍ ଟିକେ କହି ନାଇଁ ପାରେ ଆଜ୍ଞା, ମୋର୍ ତ ଡ୍ୟୁଟି। ରବିବାର କେ ରବିବାର ଦିଆ ହଉଛେ, ହଁ। କେବେରୁ ଆପଣ ଦେଖିଥିବେ, ଅନୁମାନିକ କେବେରୁ ଦେଖିଥିବେ ଏ ଜିନିଷ? କେତେ ହେଟା ଅନ୍ଦାଜ କରି ନାଇଁ ପାରେ, ଡ୍ୟୁଟି ମୋରଟା ସିଆଡ଼େ ଆଜ୍ଞା। ଆଚ୍ଛା, ନାଇଁ, କେବେରୁ ଜାଣିଛନ୍ ଆପଣ? ବହୁତ ଦିନ ହେଲାନ, ଲକଡାଉନ ନେ ବି ହେନ୍ତା ମିଲୁଥିଲା ଆଜ୍ଞା, ଆମେ ବି ରହୁଥିଲୁ, ଲକଡାଉନ ନେ ଖାଉଥିଲୁ, ଭଲ୍ ଲାଗୁଥିଲା। ତ ଏନକେ ଯେନ୍ ଭିନ୍ ଭିନ୍ ଜାଗାରୁ ଭିନ୍ ଭିନ୍ ଲୋକ୍ ଅଛନ୍, ଯେନ୍ ମାନେ ଜାନି ନି ପାରୁଛନ୍, ସଣ୍ଡେ ଦିନ ଆହାର କେନ୍ଦ୍ର ବି ବନ୍ଦ ରହୁଛେ। ହଁ। ତ ସେମାନକେ କାଣା କହେବେ? ଆଜ୍ଞା, ଇନେ ଦିଆ ହଉଛେ ବୋଲି କହିଦେମୁ ଯେ ଇନେ ମିଲୁଛେ ଭଲ୍ କରି, ଆର୍ ସେଟା ଟିକେ ଖାଇ ପାରବ ବୋଲି କରି। ସୁବିଧା ହେଇପାରବା। ହଁ। ତ ଆପଣମାନେ ଦେଖିପାରୁଥିବେ କି କେନ୍ତା ହିସାବରେ ଆଜ୍ଞାମାନେ ସମସ୍ତେ କେନ୍ତା ଉପକାରିତା ହଉଛନ୍ କି ମିତ୍ର ରୋଟି ବ୍ୟାଙ୍କ ତରଫରୁ ଯେନ୍ ଖାଇବାରଟା ଦିଆ ହଉଛେ। ତ ଆପଣ ଦେଖିପାରୁଥିବେ, ଯେତେବେଲେ ଆପଣ ଏଣ୍ଟ୍ରି କରବେ, ତ ଆମର ଯେନ୍ ପ୍ରସ୍ତୁତି ବିଭାଗ ଅଛେ, ସେଇ ପ୍ରସ୍ତୁତି ବିଭାଗ ଯେନ୍ କ୍ୟାମ୍ପସଟା ଅଛେ, ଇ ଜାଗାରେ ଆପଣ ଆସୁନ୍ ଆସୁନ୍ ଦେଖିବେ କି ଅସ୍ଥି ଶଲ୍ୟ ବିଭାଗ ଯେନ୍ ଅଛେ, ସେଇ ଜାଗାରେ ମିତ୍ର ରୋଟି ବ୍ୟାଙ୍କ ତରଫରୁ ଆପଣମାନଙ୍କର ଯେନ୍ ସେବା କରାଯାଉଛେ। ତ ଆପଣମାନେ ବି ଯେ ନି ଜାନିଥିବେ, ସେଟାକେ ଜନାବାର୍ ଲାଗି ଆପଣ ସେୟାର କରବାର ବହୁତ ଜରୁରୀ ହେ। ଯେନ୍ମାନେ ବି ଭିନ୍ ଭିନ୍ ଜାଗାରୁ ଆସୁଛନ୍, ସେମାନେ କେନ୍ତା ଜାନିପାରବେ, ଯେନ୍ମାନେ କି ହଇରାଣ ହଉଛନ୍, ଖାଇବାର୍ ଲାଗି ହଇରାଣ ହଉଛନ୍, ଯେନ୍ତା ବି ହଉଛେ, ଆପଣମାନେ ଜାନବାର୍ ଲାଗି ସେୟାର କରବାର୍ ନି ଭୁଲବେ। ଆଉ ଆପଣ ଇମାନଙ୍କର ଷ୍ଟେପ୍ଟା କେନ୍ତା ଲାଗଲା, ଇମାନଙ୍କର ଯେନ୍ ସେବାଟା କେନ୍ତା ଲାଗଲା, ଆପଣମାନେ କମେଣ୍ଟରେ ସିଓର ଜନାବେ। ଆଉ ଆଉଥରେ କହିଦେବାର୍ ଲାଗି ଚାହୁଁଛେ କି ଇଟା କେନ୍ସି ସରକାରୀ ଯୋଜନା ନିସେ, ଇଟା ହଉଛେ ଆମର ପବ୍ଲିକ ଫଣ୍ଡରୁ ଚାଲିଛେ। ପବ୍ଲିକ ମାନେ ତାର୍ ଦେଖୁଥିବେ, ଆପଣ ଯେନ୍ତା ଦେଖିଥିବେ, ସେନ ଯେନ୍ ଖାଇବାରଟା ଦଉଥିଲେ, ସେବା ଯେନ୍ ଦଉଥିଲେ, ସେମାନେ ବି ପବ୍ଲିକ ମାନେ, ସେମାନେ ବି କେନ୍ସି ଏମାନଙ୍କର କାର୍ଯ୍ୟକର୍ତ୍ତା ନିସେ। ତ ଆମର ଆପଣମାନଙ୍କୁ ସମସ୍ତଙ୍କୁ ଅନୁରୋଧ କି ଇ ଜିନିଷଟାକେ ସେୟାର କରୁନ୍, ଆଉ ଆପଣମାନେ ବି କିଛି ସାହାଯ୍ୟ କରବାର୍ ଲାଗି ଇ ଜାଗାକେ ଆସିପାରବେ। ଧନ୍ୟବାଦ।